ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇଟା ନିକେ ସକାଲର ଭିଡ଼ିଓ। ଆଉ ମା ଦେଖୁନ୍, ପକଡ଼ି ବନେଇ ସାରିଲାନ। ସକାଲର 8:30 ବାଜିଛେ ଆଉ ଏତେ ଜଲ୍ଦି ପକଡ଼ି ପକୁଡ଼ା ସବୁ ଜଲଖିଆ ରେଡ଼ି ଆମର୍। ଆଉ କାଲି ରାତି ତ ହେଟା ଇଶା ବି ପଲାଲା, ଇଶା ନାଇନ, ମାମୁନ୍ ଆଉ ମୁଇଁ କରି ଅଛୁଁ। ବେଲେ ମୁଇଁ ବି ଇହାଦେ ଏକା ପଲାମି ନ, ଯେହେତୁ ଇମାନଙ୍କର କେତେ ସକାଲେ ଜଲଖିଆ ପତର ଖାଇବାର୍ ଥାଏନି, ବେଲେ ହେଟା ଗଲେ ରନ୍ଧା ବଢ଼ା କରମି। ବେଲେ ନିକେ ହେଟା ଦେଖୁନ୍, କେତେ ପକଡ଼ି ବନା ହେଇଛେ। ଅଧା ହେଟା ଅଛେ ତାଲି ବେସନ୍, ବେଲେ ହେଟା ମା ଫେର୍ ଆଉ ଅଧା ହେଟା ବନାବା। ତାପରେ ଏଟା ମୁଇଁ ଗାଧି ଗୁଧା କରି ହେଟା ଆସ୍ଲିନ, ଇହାଦେ ହେଟା ଜଲଖିଆ ପତର ଟିକେ ଭୁଜା ପକଡ଼ି ଖାଏମୁ। ଆଉ ତାପରେ ହେଟା ମୁଇଁ ବି ପଲାମି, ମୋର୍ ମାଉସୀ 2 ବଜେ ଆଡ଼େ ଯିବେ। ଆଉ ତାପରେ ଦେଖୁନ୍, କେତେ ପକଡ଼ି ହେଇଛେ, ମସ୍ତ ପକଡ଼ି ମୋର୍ ମା ବନେଇଥିଲା। ଏଟା ନିକେ ବାପାକେ ଯେହେତୁ ସୁଗର, ମାକେ ବି ସୁଗର ଅଛେ, ତ ଏ ପନିର ଫୁଲ୍ ନିକେ ଏଟା ଦୁଇ ଜଣ ସକାଲୁ ଖାଲି ପେଟେ ପିଇସନ୍। ଆଉ ଏଟା ନିକେ ମିଲସି, ମୁଇଁ ବହୁତ ଥର ମୁଇଁ ଭିଡ଼ିଓରେ ବତେଇଛେଁ ବି। ଆଉ ଏଟା ପିଇଲେ ନିକେ ସୁଗର ପୁରା କଣ୍ଟ୍ରୋଲରେ ରହେସି। ବେଲେ ଏଟା ରାତିରୁ ବୁତୁରେଇ ଦେଇକରି ସକାଲୁ ହେଟା ଛାଛନାରେ ଛାନି ଦେଇକରି ହେଟା ପିଇସନ୍ ହେଟା ଦୁଇ ଜଣ। ଆଉ ଏଟା ତ ପକଡ଼ି ତ ହେଲାନ, ଆଉ ଅଧା ହେଟା କରିକରି ଖାଏମୁ। ଆଉ ହେଟା ସୁଭି ଗାଧୁଛେ, ଗାଧି ସାରିଲେ ହେଟା ଅଟକିଛୁଁ, ହେଟା ମାଉସୀ ମୁଇଁ ଆଉ ସବୁ ମିଶିକରି ଖାଏମୁ ବୋଲିକିରି। ଆଉ ନିକେ ଇହାଦେ ପଲାମୁ। ବାହାରେ ବର୍ଷା, ଆଜି ପ୍ରବଳ ବର୍ଷା ସକାଲୁ, ରାତି ଯାକର ବର୍ଷା ହେଇଛେ ନ। ବର୍ଷା ହେଇଛେ କେତନି କେତେ, ବେଲେ ପକଡ଼ି ଭୁଜା ଖାଇବାର ମଜା ହିଁ ଅଲଗା। Hello guys. ଦେଖୁନ୍, ସକାଲୁ ପକଡ଼ି କଲୁ, ଖାଇଲୁ। ପକଡ଼ି ଖାଇଲୁ। ଗାଧି ଯିମୁ, ଝାଡ଼ା ଯିମୁ, ସବୁ ଯିମୁ। ଗାଧି ଯିମୁ। ମା, ଆମେ ଗୋଟେ ବ୍ଲଗ୍ କର୍ମା, ଭଲ ରୋହିଣୀ ବ୍ଲଗ୍ସ। ରୋହିଣୀ ସମ୍ବଲପୁରୀ ବ୍ଲଗ୍। ପଇସା କମାବା। ପକଡ଼ି ଖାଇମୁ, ପକଡ଼ି। ଚଟନି ନି ମାଉସୀ। ଚଟନି ନି ଅଛେ। ଚଟନି ଟିକେ ଦେ। ବାଟିଛେ ତ। ପୁରା ସୁଭି ଆସୁ ର। ପକଡ଼ି କେଁ? ହେଟା ସମସ୍ତେ ଦେଖୁନ୍ ଖାଇଲେନ, ବେଲେ ଫେର୍ ଘାଏ ଏଟା ପକଡ଼ି କରାହଉଛେ, ଆଉ ଏଟା ନିକେ ବାଇଗନ୍ ପକଡ଼ି ବି ହେଟା ବନା ହେଇଛେ ଅଧା। ତାପରେ ହେଟା ନିକେ ମାଉସୀ ହେଟା ଖାଇଲେନ, ସୁଭି ଗାଧି ଯାଇଛେ, ନି ଆସବାର୍ ଯେ ମୁଇଁ ଅଟକିଥିଲି, ଆଉ ସୁଭି ଆସଲେ ଖାଇମୁ। ଆଉ ବାହାରେ ମସ୍ତ ବର୍ଷାରେ ଭୁଜା ପକଡ଼ିର ମଜା, ଚଟନି, ଉଇଲ୍, ମିର୍ଚା ସବୁ ମିଶେଇ କରି, ଆଉ ନିକେ ହେଟା ନିକେ। ଆଉ ଇଟା ଦେଖୁନ୍, ଇଟା ନିକେ ସୁଭି ରନ୍ଧା ବଢ଼ା କରି ବସଲାନ। ଆଉ ବାହାରେ ଏତେ ବର୍ଷା ହଉଛେ ନିକେ, ଆଜି ଆମର୍ ଗାଡ଼ି ବି ନିନ, ଗାଡ଼ି କେନ୍କେ ଗୁଟେ ଯାଇଛେ। ବେଲେ ନିକେ ବାପା କେନ୍ତା ମତେ ଛାଡ଼ିଦେବେ, ବେଲେ ନିକେ ହେଥିର୍ ଲାଗି ଇଟା ଅଟକିଛେଁ, ଅଟୋ ଥି ଯିମୁ ଇହାଦେ। ଅଟୋକେ ଫୋନ୍ କଲେନ, ବେଲେ ଇଆଡ଼ୁ ଇଟା ସପୁରୀ ଖଟା ବନଉଥିଲା ଇଟା ସୁଭି। ଆଉ ରନ୍ଧା ବଢ଼ା ମୋର୍ ମାଉସୀ ଫେର୍ ଖାଇକରି ଯିବେ, ତୁରେକେଲା ଯିବେ, ଇଟା ସେ ପ୍ରତିମା ଘରକେ ଯିବେ। 2 ବଜେ ତାକର୍ ବସ୍ ଅଛେ। ବେଲେ ମୁଇଁ ବି ପଲାମି, ମାଉସୀ ବି ପଲାବେ, ଏମାନଙ୍କର୍ ଘର୍ ଦୁଆର୍ ଖାଲି। ବେଲେ ଦୁଇ ଶାଶ୍ ବହୂ ରନ୍ଧା ବଢ଼ାରେ ଲାଗିଛନ୍। ବାବୁର୍ ଲାଗି ହେଟା ପହେଲା ହେଟା ଖାନା ପିନା ବନେଇଦେ ବୋଲୁଥିଲା, ଆଲୁ ଭଜା ଭୁଜି, ଦାଏଲ୍, ଆଉ ନିକେ ହେଟା ପହେଲା ହେଟା ଗୁଧେଇ ଗୁଧାଇ କରି ଖୁଏଇଦେମା ବୋଲୁଥିଲା। ଇହାଦେ ନିକେ 11:30 ପାଖାପାଖି ହେଇଗଲାନ, 11:30 ହେଲାନ। ବେଲେ ହେଟା ଅଟୋକେ ଟିକେ ଫୋନ୍ କରିଦିଅ ବୋଇଲି, ଅଟକେଇଲି, ଅଟକେଇଲି, ବର୍ଷା ଟୋଟାଲି ଛାଡ଼ବାର୍ ଏକା ନି। ବେଲେ ନିକେ ସେଥିର୍ ଲାଗି ହେଟା ପଲାମୁ ନ ଆମେ ଦୁଇ ମା ଝି। ଆଉ ଇଶା ବି ନିକେ କାଲି ବୋଲୁଛନ୍, ସେ ବୁଲେଟ୍ରେ ଗଲା ଆୟୁଷର୍ ସାଙ୍ଗେ, ବେଲେ ତାର୍ ସେ ସାଇଲେନ୍ସର୍ ଲାଗିକରି ତାର୍ ଗୋଡ଼୍ ବି ଟିକେ ପୁଡ଼ି ଯାଇଛେ। ବେଲେ ସେଟା ସେ ବି ଆଜି ସ୍କୁଲ୍ ନି ଯାଇ ଘରେ ଅଛେ। ବାଏ ବାବୁ, ଯିବୁ ତୁଇ? भात खा, हाँ, खा, खा बेटा, खा। बैग है, तेरे बैग अंदर है, ଭରି ଦେଇଛେଁ, ଖା। ହଁ, ଧରବୁ ଯେ, ଖା, ଖାଇ ସାର ସବୁ। ହଁ, ଧରି ଦେଇଛେଁ, ଭିତରେ ଭରି ଦେଇଛେଁ। ଖାଇବୁ? ଧର, ବାବୁ ଆଇଲେ ଯିମା। ଆମ ଟେମ୍ପୁ ଆନବ, ଆମେ ଯିମୁ। ଟେମ୍ପୁ ଆନବେ ପରେ। ମାମୁନ୍, କଲେ କଲେ ବେଟା, ପଡ଼ିଯିବୁ। ଚଲି ଯିବୁ ହେନ। ପାଏନ୍ ଆଉଛି ଯା। ତୁଇ ବସୁଇ। ଯ, ଯ, ଯ। ବାବୁ, ବାଏ। କାନ୍ଦୁଛେ। ବାଏ। ତ ଇଟା ଦେଖୁନ୍, ଇଟା ଦୁଇ ମା ଝି ପଲେଇ ଆସ୍ଲୁନ, ଆଉ କେତେ ବର୍ଷା ହଉଛେ ଦେଖୁନ୍। ସିଆଡ଼େ ବର୍ଷା ହଉଥିଲା, ମଝିରେ ବର୍ଷା, ଆମର୍ ଶିବ ମନ୍ଦିର୍ ହେ ଏରିଆ ବର୍ଷା ନି ହଉଥାଇ, ତାପରେ ଆମର୍ ଇ ଏରିଆ ଆସ୍ଲାକେ ବର୍ଷା ଦେଖୁନ୍। ବେଲେ ଆମର୍ ବହୁତ୍ କମ୍ ଟାଇମ୍ ହିଁ ଲାଗ୍ସି ମା ଘରୁ ଶାଶ୍ ଘରକେ ଆବାର୍ ଲାଗି, ଆଉ 10-15 ମିନିଟ୍, 15 ମିନିଟ୍ ବି ନି ଲାଗୁଥିବା ଅଟୋରେ ଆସ୍ଲେ, ହଁ, 10-15 ମିନିଟ୍ ଲାଗୁଥିବା। ତ ଇଟା ଆମେ ପଲେଇ ଆସ୍ଲୁନ ଘରକେ। ଆଉ ମାମୁନ୍‌କେ ଜର୍ ହଉଛେ, ଜର୍, ତାକେ ଡକ୍ଟର ନିକେ ଟିକେ ନେବାକେ ପଡ଼ବା ଇହାଦେ। ବେଲେ ରନ୍ଧା ବଢ଼ା କରି କୁରା ଦେମି, ଆଉ ନିକେ ତାପରେ ଫେର୍ ହେଟା ଦୁଇ ମା ଝି ଯିମୁ ଡକ୍ଟର ନିକେ, ଆଉ ତାହାକେ ଟିକେ ଦେଖେଇଦେମି। ପୁରା ମାସେ ହେଲାନ ସୁଁ ସାଁ ତାର୍ ଚାଲିଛେନ, ଆର୍ ସେ କୋଲ୍ଡ ଡ୍ରିଙ୍କସ୍ ପିଆ ସେ ଆମର୍ ଆୟୁଷ୍ ସାଙ୍ଗେ ନିକେ ତାର୍ କେତେବେଲେ ବି ବନ୍ଦ ନାଇଁ ହୁଏ, ସେଥିର୍ ଲାଗି ବୋଲିକି ତାର୍ ଛାଡ଼ବାର୍ ନି। ଆଉ ଏତ୍କି ଦିନ୍ ଇ ବର୍ଷା ଦିନ୍ ହେଲେ ବି ନିକେ ଆମର୍ ଉପର୍ ଘର୍ ଟିକେ ଗରମ୍ ଲାଗ୍ସି ବୋଲିକିରି ସେ AC ଟିକେ ଲଗେଇକି ଶୁଇ ଦେସୁଁ, ବେଲେ ସେଥିର୍ ଲାଗି ବି ଛାଡ଼ୁ ବି ନି ଥିବା, ଛୁଆ ଲୋକ୍ ଏ। ଆଉ ଇହାଦେ ନିକେ ସିଜନ୍ ଚେଞ୍ଜ ହେଲେ ବି ଛୁଆମାନଙ୍କୁ ଇହାଦେ ତ ଜର୍ ତପ୍ ସମସ୍ତଙ୍କୁ ଲାଗି ରହୁଛେ। ବେଲେ ଇଟା ଯାଇକରି କାଲି ତ ତୁନ୍ ଶାଗ୍ ମାନେ ବି ସବୁ ଟିକେ ଟିକେ ଥିବା ତାଲି ଯେନ୍ ପଠାଲାଟା, ବେଲେ ହେଟା ରନ୍ଧା ବଢ଼ା ଟିକେ କରି କୁରା ଦେମି ତାଙ୍କର୍ ଲାଗି। ଆଉ ନିକେ ହେଟା ମୁଇଁ ହେଟା ଫେର୍ ମୁଇଁ ତାକେ ନେଇକରି ଡକ୍ଟର ନିକେ ଯିମି ବୋଲିକିରି ଭାବିଛେଁ। ଆଉ ଆମର୍ ଗାଡ଼ି ବି ପଲେଇ ଆସ୍ବା, ଆଉ କେନ୍‌କେ ଗୁଟେ ହେଟା ସେ ଯାଇଛନ୍, ବେଲେ ତାପରେ ହେଟା ଯିମୁ। ଇହାଦେ ଆମେ କାହିଁ ଯାଉଛୁଁ? ମାମୁଁ ଘର। ମାମୁଁ ଘର୍ ନି ଯିବାର୍। ଆଉ ମାମୁନ୍‌କେ ଡକ୍ଟର ନିକେ ନଉଛେ, ଆଉ ଆଜି ନିକେ ମାମୁନ୍ ନେବା ସୁଇ। ନେବୁ? नहीं। क्यों? मैं कभी भी डरता नहीं हूँ। ଆଉ ଜର୍ ହଉଛେ। ରୁମ୍ କେନ୍ତା ଥଣ୍ଡା ଲାଗୁଛେ ଦେଖିଆ। ଜର୍ ହଉଛେ ମାସେ ହେଲାନ ନି, ଗଲା ଥର ଯେନ୍ ଦେଖେଇଥିଲି, ହେତେ ଦିନୁ ନିକେ ସୁଁ ସାଁ, ସୁଁ ସାଁ ତ ଚାଲିଛେନ। ଆଉ ଇଟା ଫେର୍ କା ଥଣ୍ଡା ଟିକେ ହେଇଗଲାନ, ଖାସି ପୁରା ହଉଛେ ଯେ ନିକେ, ଇଟା ରାନ୍ଧି ବାଢ଼ି କରି ଇଟା କାମ୍ ଧାମ୍ ସରଲା, ତାଙ୍କର୍ ରନ୍ଧା ବଢ଼ା ବି ହେଟା ସାରିଦେଲିନ। ଆଉ ହେଟା ଫେର୍ ଘେ ଯାଉଛେ, ବେଲେ ନମ୍ବର ଆମର 37 ନମ୍ବର ଅଛେ, 37 ନମ୍ବର ଅଛେ ବେଲେ ଟିକେ ଟାଇମ୍ ଲାଗ୍ବା। ଏଟା ଦେଖୁନ୍, ପରଟା କରିଦେଇଛେଁ, ଆଉ ଏଟା ଖିରି ଥିଲା, ସରି, ଖିରି ଥିଲା ଆମର୍ ଘରୁ ଆନଲାଟା, ଆଉ ଏଟା ଫୁଲକୁବି ଆରୁ ଆଲୁ ଭଜା ଭାଜି ଦେଇଛେଁ, ଆଉ ଏଟା ପରଟା ବି କରିଦେଇଛେଁ, ଖାଇବେ ନ। ଆଜି ଖୁରିଗିନା ବି ନି ରଖବାର୍ ତାରି ଏଟା ପଡ଼ିଛେ ସବୁ। ତ ଇଟା ଯାଉଛୁଁ ଦୁଇ ମା ଝି ଡକ୍ଟର ପାସ୍କେ। ଆଉ ନିକେ ସତେ ବିଶ୍ୱାସ କରୁନ୍, ମନୋଜ ଅଗ୍ରୱାଲ ନିକେ ଦେଖାବାର୍ ନିକେ ଦେଖାଲେ ବୋଲୁଛନ୍ ଏତେ ଟାଇମ୍ ଲାଗ୍ସି, ଏତେ ଟାଇମ୍ ଲାଗ୍ସି ପୁରା। ଆମର୍ 37 ନମ୍ବର ଅଛେ, 12:30 ବଜେ ଆସ୍ବାର୍ ଲାଗି ଫାଷ୍ଟ କହେଲେ, ହେଲା, ସେନୁ ଫୋନ୍ କଲେ। ବଏଲେ 12:30 ବଜେଟା ଫେର୍ ଘେ ଆମେ ଇଟା ଯାଉଛୁଁ, ହେନ୍ତା ଆଗରୁ ଆସ୍ବାର୍ ଲାଗି କହିଦେସନ୍, ବାକି ଆମେ ହେଟା ଯାଉଛୁଁ 1:30 ବଜେ ଆଡ଼େ, 1:30 ବେଲେ 1:15 ଆଡ଼େ ହେଇଛେ ଇହାଦେ। ତ ହେଟା ଆମେ ଦୁଇ ମା ଝି ହେଟା ଯାଉଛୁଁ। କେତେ ଟାଇମ୍ ଲାଗ୍ବା ଯେ ନିକେ, ଇନେ କିଛି କହି ବି ନି ହୁଏ। ଏନ୍ତା ଭିଡ଼, ଏନ୍ତା ଭିଡ଼ ଯେ ନିକେ, ଆଉ ପୁରା ଅଟକି ଅଟକି କରି ପୁରାପୁରି ମରିଯିବ। ଉପର୍ ବେଲି ଆସ୍ଲେ ଭଲ୍, ଉପର୍ ବେଲି ଟିକେ ବେଶୀ କମ୍ ଭିଡ଼ ଥିସନ୍। ଦିନ୍ ବେଲିଆ ତ ନିକେ ସବୁଆଡ଼ୁ ଆସିଥିସନ୍, ସାଇଡ୍ ଗାଁ ଆଖପାଖର୍ ସବୁଆଡ଼ୁ, ବେଲେ ନିକେ ବହୁତ୍ ଭିଡ଼ ହେସନ୍। ବେଲେ ନିକେ ଗଲା ଥର ତ ମୁଇଁ ଅଲଗା ସେ ଭୀମ ଭୋଇ ମେଡିକାଲ କଲେଜର ଗୁଟେ ଡକ୍ଟରଟେ ଅଛନ୍, ବଢ଼ିଆଟା ଗୁଟେ, ସେ ତାହାକୁ ଦେଖେଇଥିଲେ ଇଥର ବି ହେଇଥିତା, ତାହାକୁ ଦେଖେଇଥିଲି ଆଉ ଭଲ୍ ବି ହେଇଯାଇଥିଲାନ। ଆଉ ଫେର୍ ତାକେ ଥଣ୍ଡା ହେଇଗଲା, ଫେର୍ କେତେ ଦିନ୍ ଗଲା ପରେ ବେଲେ ସେ ସୁଁ ସାଁ ତାର୍ ଚାଲିଛେନ, ନାକ୍ ନିକା ବନ୍ଦ ନି ହେବା। କାଇଁ ଏନ୍ତା କରୁଛୁ? ବାଲ୍ଟା ହେଇଗଲା। नहीं बेटा, अंदर क्या करेंगे? ଆଉ ଏଇଟା ଗୋଟେ ବାବୁ ଗୁଟେ ଆସିଥିଲେ, ଦେଖୁନ୍ କେତେ, ଇଟାକେ ଦେଖିକିରି ଏତେ ଖୁସ୍ ହେଇଯାଉଥାଏ ନିକେ, ଏଟାକେ ଦେଖିକିରି ହସୁଥାଏ ନା, ବେଲେ ଇ ବି ତାର୍ ହାତ୍ ଗୋଡ଼କେ ଗାଲ୍କେ ଟିକେ ଚିପି ଦଉଥିଲା, ଆଉ ନିକେ ମୁଇଁ ନି ଲାଗ ବୋଲୁଥିଲି। ଆଉ ହେଟା ମସ୍ତ ହେଇଛେ ଛୁଆ ବି ଦେଖୁନ୍। ଆଉ ଏଇଟା କେତନି କେତେ ପୁରା ଲମ୍ବା ଲାଇନ୍। ଆମେ 1:20ରେ ପହଞ୍ଚିଲୁ, ଆଉ ଇହାଦେ 3 ବାଜଲାନ, ଆମେ ନି ଦେଖାବାର୍ ତାଲି। ତାପରେ ଏଇଟା ଦେଖୁନ୍, ଦେଖେଇ ଦୁଖା ସାରଲୁ, ଆଉ ଏଇଟା ଦୁଇ ମା ଝି ଯାଉଛୁଁ ଘରକେ। ଆଉ ଆମକୁ ପୁରାପୁରି 3:50 ହେଲା, ଆମେ 1:15ରୁ ଆସିଥିଲୁ ଯେ 3:50 ହେଇଛେ। ମାମୁନ୍ ବି ଭୁକେ ହେଇଥିଲାନ, ଏଇ ଜୁସ୍ ପିଇ ପିଇ କରି ବିଚରି ଅଛେ। ଆଉ ପୁରା ହେଥିର୍ ଲାଗି ମତେ ଏଇନେ ପୁରା ବିରକ୍ତ ଲାଗ୍ସି, ଆଉ ଏତେ ଲମ୍ବା ଲାଇନ୍ ଆଉ ଏତେ ଅଟକିବାକେ ପଡ଼୍ସି ଯେ ନିକେ। ଆମକୁ କହିଥିଲେ ଆମେ ନିକେ ଖାଇ ପିଇ କରି 3 ବଜେ ଆରାମସେ ଆସିଥିତୁ, ଯଦି ଆମକୁ 3 ବଜେ ଆସ ବୋଲିକରି କହିଥିତେ ବେଲେ। ତ ଏଇଟା ମୁଇଁ ଦେଖୁନ୍, ଏଇଟା ସିମିଆ ଉପମା ବନେଇ ଦେଇଛେଁ, ଏଥିରେ ହଲ୍ଦି ହୁଲ୍ଦାର କିଛି ନି ଦେଇନ, ଆଉ ଥଣ୍ଡା କରିଦେଇଥିଲି ଖାଇକରି ଯିବେ ବୋଲିକରି। चलो। बिना चप्पल ଯିବେ ବେଟା। बिना चप्पल के जाते हैं। क्यों बिना चप्पल के क्यों जाते हैं? करते हैं, बिना चप्पल के पूजा करते हैं। क्यों? क्यों बोल रहे हो तुम? जल्दी चलो, बहुत जल्दी। वो लगते हो क्या तुम यहाँ पर? वो लगते हो क्या? तो कहाँ? हाँ? इसको भी लेके जाओ, तू भी जा। क्यों? नहीं, तू जा, मैं नहीं जाऊंगी।